ଆଜି ଏତେ ସାରା ମାଖନ୍ ଫୁଲ୍ ଫୁଟିଛେ, ଆଜି ମାଖନ୍ ଫୁଲ୍ ନେମା। ଆଉ ଛଅ ସାତଟା ହେବା ମାଖନ୍ ଫୁଲ୍ ଫୁଟିଛେ। ଆପଣମାନଙ୍କୁ ଦେଖାଯାଉଛେ କି ନି, ଗୁଟେ ଜହ୍ନି ଫଲିଛେ। ଦେଖ, ଏଡ଼େ ବଡ଼ ଲହ ହେଇଛେ, ଗୁଟେ ଜହ୍ନି ନ ଫଲିଛେ। ଏ ଗୁଟେ ଜହ୍ନି ଥି ବି ଆମେ ବହୁତ ଖୁସି ଅଛୁ। କାଲି ଏତେ ଜୋର୍ ଜର୍ ହେଲା ଯେ ମୁଇଁ ସକାଲେ ଫୁଲ୍ ନେଇ ନା ଆସି, ତ କେତେ ବାସି ଫୁଲ୍ ବି, ମାନେ କାଲି ବି କେତେଟେ ଫୁଲ୍ ଫୁଟିଥିଲା, ଆଜି ବି ବହୁତ ସାରା ଫୁଲ୍ ଫୁଟିଛେ। ଆମର୍ ବାଇଗନ୍ ଦେଖ, କେନ୍ତା ଧଲା ଧଲାଟା ଫଲୁଛେ, ଏନ୍ତା ଲମ୍ବା ଲମ୍ବାଟା ଫଲବା ଏଇଟା। ଆଉ ଏଦି ଗଛେ ବି ଗୁଟେ ଆଇଛେ, ଆପଣମାନଙ୍କୁ ଦେଖା ଯାଉଛେ କି ନି ଯେ, ଛୋଟ୍ ଛୋଟ୍ ହେଇଛେ। ସବୁ ଗଛେ ଆସ୍ଲାନ ବାଇଗନ୍ ଗୁଟେ ଯୁଡ଼େ ଲେଖା। ତ ମୁଇଁ ମନ୍ଦାର ଫୁଲ୍ ଏତେ ପାଇଲି, ଆଣି ଆସ୍ଲିନ, ଆଉ ମାଖନ୍ ଫୁଲ୍ ଏଟା ଆଜି ଭାଜ୍ମା, ନାହେଲେ ପୁର୍ଗାଟେ କର୍ମା। ମୋର୍ ଦେହ ତ ଭଲ୍ ନାଇନ, ଜର୍ ଆନୁଛେ, ବେଲେ ଲିସା ଯେନ୍ଟା ପାର୍ଲା ସେଟା କରିଛେ, କାଣା କରିଛେ ଦେଖମା ଯାଉଁ। ତ ସେ ବନେଇ ଦେଇଛେ ଆଜିକା ଭେଜର ବିରିୟାନୀ। ଆଉ ସତ୍ କଥା ବି ସେ କେତେ ଭାତ ତିଅଣ ସବୁ ରାନ୍ଧବା, ସେ ସବୁ ତାହାକେ ଆସେ ନାଇଁ। ଆଉ ଖଟା ଟିକେ ସେ କରବା, ଏବେ ସେ ଗାଧି ଯାଇଛେ। ଆଉ ମୋର୍ ଦେହ ବିଲକୁଲ ଭଲ୍ ନାଇନ, ମୁଇଁ କିଛି କରି ବି ନାଇଁ ପାରବା। ହ୍ୟାଲୋ ଫ୍ରେଣ୍ଡସ୍, ନର୍ମାଲି ବନେଇ ଦେଇଛେ ଲିସା ଚାହା ଆଉ ପିଠା, ଚଟନି ନା ବନେଇ। ଯେତେ ସବୁ ନୂଆ ସବସ୍କ୍ରାଇବର ଅଛ, ସମସ୍ତଙ୍କୁ ମୋର୍ ଚ୍ୟାନେଲକୁ ୱେଲକମ୍ କରୁଛେ। ଆଶା କରୁଛେ ସମସ୍ତେ ବିନ୍ଦାସ ଖୁସ୍ ମିଜାଜରେ ଥିବ। ମୋର୍ ସବୁ ଫ୍ରେଣ୍ଡ ମାନେ दिल से रहना ବନ୍ଧୁ, दिमाग से रहना ସ୍ମାର୍ଟ। ସମସ୍ତେ ନିଜ ନିଜର ଘରେ ଥିବ, ସେଫ୍ରେ ଥିବ। ଆଉ ମୋର୍ ଦେହ ତ ଖରାପ ହେଇଛେ, ଆପଣମାନେ ଜାନି ସାରିଥିବେ। ମୁଇଁ ପରଦିନ ଭିଡ଼ିଓରେ ବି କହିଥିଲି, ଟିକେ ଟିକେ ଥଣ୍ଡା ହେଉଥିଲା, କିନ୍ତୁ ଏତେ ଜର୍ ହେଇବା ବୋଲି ମୁଇଁ ବିଲକୁଲ ଭାବି ହିଁ ନାଇଁ। ଆଉ କାଲି ରାତିରେ ମତେ ରାତି ସାରା ବହୁତ ତପ୍ତି ହେଲା, ତ ଆଜ୍ଞା ଖାଲି ପାଣି ପଟି ରାତି ସାରା ସେ ଦେଇ ଚାଲିଛନ୍। ଆଉ ଏବେ ମୁଇଁ ମେଡ଼ିସିନ ଖାଇଛେ, ତ ବି ଟିକେ ସକାଲୁ ଏଇଟା ଭଲ୍ ଲାଗୁଛେ, ଜରଟା ଉତରିଛେ। ଆଉ ଦେହ ବିଲକୁଲ ତାମାନେ ୱିକ୍ ଲାଗୁଛେ, ଭଲ୍ ବି ନା ଲାଗ୍ବା। ଆଉ ଯେତ୍କି ଲିସା କରୁଛେ, ଖାଇବାର ପିଇବାର ବନଉଛେ ନା, ଆମେ ତାହାକେ ଧନ୍ୟବାଦ ଦଉଛୁ। ଆଉ ଯାହା ହଉ ଏତ୍କି କରିକିରି ସେ ଦଉଛେ, ଯେନ୍ଟା ପାରଲା ବି ସେ ତାର ଆକାରେ କରିକିରି ଦଉଛେ। ମୁଇଁ ବେଶୀ ଭାତ ତିଅଣ ଏତେ ଲନ୍ଥନ୍ ନାଇଁ କର କହିଲି, ଆଜିକା ଲମ୍ବା ଚଉଡ଼ା ନାଇଁ ପାରେ ବି ସେ। ଆଉ ତାହାକେ ସାଧା ହିସାବେ ଖଟାଟେ ବିରିୟାନୀଟେ କରିଦେ, କାମ ସରଲା କହିଲି, ସେ କରିଛେ। ମାଖନ୍ ଫୁଲ୍ ସେ କରି ନାଇଁ ଆନେ, ତ ସେଟାକେ ଭରି ଦେଇଛେ ଆମେ ଫ୍ରିଜରେ। କାଲି ଦେଖମା, ମୋର୍ ଦେହ ଟିକେ ଭଲ୍ ଲାଗଲେ। ଆଉ ଏନ୍ତା ଜର୍ ମତେ ହୀରାକୁଦରେ ଥରେ ହେଇଥିଲା 2 ବର୍ଷ ତଲେ, ଆଉ ଏଇଟା ଫେର୍ ଥରେ ହେଇଛେ ଏନ୍ତା। ଆଜି ମୋର୍ ଭ୍ୟାକ୍ସିନ୍ ବି ନେଇଯିବାର ଥିଲା, ଯେନ୍ଟା କି ଇନୁ ଗାଁରେ ସ୍କୁଲରେ ଦଉଥିଲେ, କିନ୍ତୁ ଦେହ ଖରାପ ଲାଗି ମୁଇଁ ଯାଇ ନା ପାରିଲି। ମୋର୍ ସେକେଣ୍ଡ ଡୋଜ୍ ଥିଲା। ଆଉ ତ ଦେଖମା, ଫିର୍ ପଛେ କେବେ ନେମା। ଆଉ ମୁଇଁ ଯେନ୍ ଗାତ ଖୁଲ୍ଲାଟା ଦେଖାଲି ନା, ହେଟା ଏଡ଼େ ବଡ଼ ମିଷ୍ଟେକ୍ କରିଥିଲା ଆମର୍ ଲାଇନ୍ ମ୍ୟାନ୍, ଯେ କି ଆମର୍ ଘର ବନାଲା ବେଲେ ଲାଇନ୍ କାମ କରିଥିଲା। ଆମେ ନାଇଁ ଜାନି ଯେ ସେନୁ ସେ ଆର୍ଥିଂ ପଏଣ୍ଟ ଦିଆ ନାହିଁ ବୋଲିକିରି, ହେଥିଲାଗି ଆମର୍ ଲସ୍ ବି ହେଲା, ଦୁଇଟା ଫ୍ୟାନ୍ ପୁଡ଼ଲା, ଆଉ ମୋର୍ ଅନନେସେସରି ପଇସା ବି ସରଲା। ଆଉ ସେ ଖାଲି ଆର୍ଥିଂ ପଏଣ୍ଟ ଛାଡ଼ିଛେ। ତାହାକେ ଆମେ ଫୋନ୍ କଲୁ, ପଚରାଲୁ, ତ ସେ କହେଲା ନାଇଁ, ଖାଲି ମୁଇଁ ଆର୍ଥିଂ ପଏଣ୍ଟ ଛାଡ଼ି ଦେଇଛେ, ଲେକିନ୍ ଆର୍ଥିଂଟା ନାଇଁ ଖୁଲି ବୋଲିକିରି। ତ ହେଥିଲାଗି ଫେର୍ ଗାତ ଖୁଲା ଚାଲିଛେ ଏଟା। ଆଉ ସେନୁ ଏଟା ଲୁଣ, କାଣା କାଣା ତାକର୍ କୁଇଲା, ବାଲି, କାଣା କାଣା ସବୁ ଦିଆହେବା, ଆଉ ସେ କାମଟା ଆଜି କରାହେବା। ସେଟା କରାହେଲେ ଯାଇକି ଟିକେ ଡର୍ ଯିବା ଯେ ତାର୍ ମାନେ କେନ୍ସି ଜିନିଷ ନାଇଁ ପୁଡ଼େ ବୋଲିକିରି। ତ ଏଡ଼େ ବଡ଼ ଭୁଲଟେ ସେ କରିଦେଇଛେ। ଏତେ ଟଙ୍କା ଖର୍ଚ୍ଚା କଲି, ଏତେ ପଇସା ନେଲା ବି, ଆଉ ହେ ଜିନିଷଟା ନା କରି ନା, ମତେ ତାହାକେ ବହୁତ ରାଗ ଲାଗୁଛେ। ମୋର୍ ମନ ଭିତରେ ଗୁଟେ କଥା କୁନ୍ଦଲେଇ ହଉଛେ ଫ୍ରେଣ୍ଡ, ଯେ ମୁଇଁ କେତେ ଦିନ ହେଲା ଏଟା ସେୟାର କରମି, ସେୟାର କରମି ବୋଲୁଥିଲି, ଲେକିନ୍ ମୋର୍ ଦେହ ଖରାପ ହେଇଥିଲେ ମୁଇଁ ନାଇଁ କରିପାରିଲି 2 ଦିନ ହେଲାନ, ନାହେଲେ କାଲିର୍ ଭିଡ଼ିଓ ସେଟା ଯାଇଥିତା। ଆମେ ସମସ୍ତଙ୍କୁ ନେଇକରି ଗୁଟେ ସମାଜ ଗଠନ ବୋଲିକରି ମୋର୍ ମତରେ ମୁଇଁ ଭାବସିଁ। ଆପଣମାନେ ବି ଜାନୁଥିବେ, ଯେନ୍ଟାକି ଭଣ୍ଡାରୀ ହେଲା, ଧୁବା ହେଲା, ବ୍ରାହ୍ମଣ ହେଲା, ଗଉଡ଼ ହେଲା, ମାନେ ଟୋଟାଲ୍ ସଫେଇ କର୍ମଚାରୀ ଯାହା ଯାହା ବି ଅଛନ୍, ସମସ୍ତଙ୍କୁ ମିଶଲେ ନେଇକରି ଯାଇକରି ମାନେ ମିଶିକରି ସମସ୍ତେ ଚଲମା ବୋଲିକରି ଗୁଟେ ସମାଜ ଚାଲିପାରବା ଆଉ ଗଠନ ବି ହେଇପାରବା। କିନ୍ତୁ ଫେର୍ ବି ଜାତି ଭେଦଟା କାଁ କରୁଥିସି, ସେ ଛୁଆଁ ଅଛୁଆଁ କାଁ କରି ଏତେ ଥିସି। ଆଉ ଛୁଆଁ ଅଛୁଆଁ ନା ଗାଁ ମାନକୁ ବେଶୀ ଥିସି ସେଟା, ଟାଉନ୍ ଜାଗା ମାନକୁ ବିଲକୁଲ ନାଇଁ ଥାଏ। ମୁଇଁ ରହିକରି ସେ ଜାଗାନୁ ଆଇଛେଁ, ଏତେ ଛୁଆଁ ଅଛୁଆଁ, ଏତେ ଭେଦଭାବ ମୁଇଁ ନାଇଁ ଦେଖି, ଯେତ୍କି ଗାଁ ଗହଳି ମାନକୁ ଦେଖୁଛେଁ। ଆଉ ଛୋଟ୍ ଜାତି ଲୁକୁ ଦେଖିଲେ ନା ଗାଁ ଗହଳିର ଲେଡ଼ିଜ୍ ମାନେ ବେଶୀ କରି ବହୁତ ଛୁଆଁ ଅଛୁଆଁ, ବହୁତ ମାନେ ଡେକ୍ସନ୍ ସେମାନେ। ମତେ ଇ ପ୍ରକୃତ ଲୋକଙ୍କୁ ବହୁତ ଘୃଣା ଲାଗ୍ସି। ସେମାନେ କେତେଟା ତ ଲେଡ଼ିଜ୍ ଥିସନ୍ ଯେ ଆଁଠୁ ତକ୍ କପଡ଼ା ଟେକି ଦେସନ୍ ଗାଁ ଦାଣ୍ଡରେ ଚାଲଲା ବେଲେ, ତାଙ୍କର୍ ମାନେ ସେମାନେ ପୁଆଲ୍ ଯେନ୍ତା କି ନା ମାଡ଼ନ୍ ଆଉ। ତ ଇ ସବୁ ଏତେ ମାନେ ଏତେ ଘୃଣ୍ୟ ଭାବଟା ତାଙ୍କର୍ ମନ୍ ଭିତରେ କାଁ କରି ଆଏସି? ତାଙ୍କର୍ ଦିହେ କାଣା, ମାନେ ତାଙ୍କର୍ ରକ୍ତ ବୋଧେ ରେଡ୍ଟା ଆଉ ସେମାନଙ୍କରଟା ବୋଧେ ବ୍ଲାକ୍ଟା ଥିସି। ସେମାନେ ଏନ୍ତା ଘୃଣ୍ୟ ମାନେ ଭାବସନ୍ କେନ୍ତା, ଏନ୍ତା ଭାବନା, ଏନ୍ତା ସୋଚ୍ କେନ୍ତା ଆଏସି, ମୁଇଁ ବୁଝି ନା ପାରେ। ଆଉ ତ ଭାବି, ଆଉ ବି କେତେ କଥା ଅଛି ଯେନ୍ଟାକି କହି ନା। ଆଉ ଆମେ ମାନେ ବୁଝବାରେ ଯେ କର୍ମ ଅନୁସାରେ ଆମେ ନିଜର୍ ନିଜର୍ କୂଳରେ ଜନ୍ମ ହେଇଛୁ ବୋଲିକିରି, ଯେ ଯାହାର କୂଳରେ ଜନ୍ମ ପାଇବାର୍ କଥା। ଆଉ ସେମାନେ ନାଇଁ ହେଲେ ବି ଆମେ ନାଇଁ ଚଲିପାରୁ, ହେଟା ବି ସମସ୍ତେ ଜାଣୁଛୁ। ଫେର୍ ବି ଲେକିନ୍ ଛୁଆଁ ଛୁତରେ ଏତେ ଡେଗା ଡୁଗି ଚାଲିଥିସି ନ, ମାନେ ଏନ୍ତା ଲେଡ଼ିଜ୍ ମାନଙ୍କୁ ମୁଇଁ ବହୁତ, ମାନେ ଆଉ ନା କହେ, ଭଲ୍ ବି ନା ଲାଗେ ମତେ ସେମାନଙ୍କୁ। ତ ଯିଏ ଦୁକାନ ଦେଇଥିବା, ଯିଏ ଡକ୍ଟର ହେଇଥିବା, ଯିଏ ଟିଚର ହେଇଥିବା, ଯଦି ଏତେ ଛୁଆଁ ଛୁତ୍ ମାନବା କି ଏଇଟା ଭଲ୍ ଲୋକ୍ ଏ, ତାହାକେ ମୁଇଁ ବିକମି, ଏଇଟା ଭଲ୍ ଲୋକ୍ ଏ, ମୁଇଁ ତାହାକେ ଟ୍ରିଟମେଣ୍ଟ କରମି, ଏଇଟା ଭଲ୍ ଘରର୍ ଛୁଆ ଏ, ତାହାକେ ମୁଇଁ ପଢ଼ାମି, ତ ସେମାନେ ଦୁକାନ ଦେବାର୍, ସେ ଡକ୍ଟର ହେବାର୍, ସେ ଟିଚର ହେବାର୍ ସବୁ ଭ୍ୟାଲୁଲେସ୍ ଏ ମୋର୍ ମତରେ। ମୁଇଁ ସର୍ଟ ସର୍ଟ ଆକାରେ ଖାଲି କହୁଛେଁ ଆପଣମାନଙ୍କୁ। ସମସ୍ତେ ଟିକେ ଧ୍ୟାନ ଦେଇକରି ବୁଝବାର୍ କଥା ଯେ ଛୋଟ୍ ଜାତିର୍ ଲୋକକୁ, ମାନେ ଲୋକ ହେଲେ ଯାଇକରି ଆମେ ବି ଚଲି ପାରୁଛୁ। କାଁ କରି ଦେଖୁନ୍, ଲାଟ୍ରିନ୍ଟାକେ ସଫା କରବାର୍ ଆମେ ନା କରିପାରୁଁ, ତାପରେ କେନୁ ନାଳ ନର୍ଦ୍ଦମା ସଫା କରବାଟା ଆମେ ହେଟା ନା କରିପାରୁଁ, ରାସ୍ତାଘାଟ ମାନେ ସଫା କରବାଟା, ଯେନ୍ ମାନେ ମଇଲା ଆବର୍ଜନା ସବୁ ସଫା କରବାଟା, ସେଟା ଆମର୍ ଦ୍ୱାରା ନାଇଁ ହୁଏ। ଭଗବାନ ହେଥିଲାଗି ସେମାନଙ୍କୁ ହିଁ ଜନ୍ମ ଦେଇଛେ, ତ ସେମାନେ ସେଇ କାମ କରବେ। ତ ସେମାନେ ପରିବେଶ ସଫା କରୁଛନ୍ ବୋଲିକରି ଆମେ ଆଜକା ସୁସ୍ଥ ବି ଅଛୁ। ସେଟା ବି ଭାବବାର୍ କଥା। ନାଇଁ ହେଲେ ତ ସବୁ ପୋକ କିଡ଼ା ନାଳ ନର୍ଦ୍ଦମାର ଯାହା ଥିବେ, କିଡ଼େ ମକୋଡ଼େ ବେଶୀ ହେବେ, ଆମର୍ ଘରକେ ପଶବେ ସବୁ, ଆର୍ ଆମେ ସବୁ ବହୁତ୍ ରୋଗରେ ପଡ଼ମା। ତ ସେ ଜିନିଷ ମାନେ ସମସ୍ତେ ଫିଲିଂ ନା କରବା। ଆଉ ଗୁଟେ କଥା ଶେଷଟା କହିଦଉଛେ ଫ୍ରେଣ୍ଡ, ଆମେ କାଲି ନା ଦେଖି ଆମେ କାଣା ହେମା, କେନ୍ତା ହେବା, ଆମର୍ ସାଙ୍ଗେ କାଣା ହେବା ଆମେ ମରଲା ପରେ। ଦେଖିଥିବେ ବି ଇହାନି କୋରୋନା ସମୟରେ କେତେ କେତେ ବଡ଼୍ ଘରର୍ ଲୋକ୍, କେତେ କେତେ ଭଲ୍ ଘରର୍ ଲୋକ୍ ମରିଗଲେ, କିନ୍ତୁ ସେମାନେ ତାଙ୍କର୍ ପୁଅମାନଙ୍କର୍ କାନ୍ଧ ନାଇଁ ପାଇ ପାରଲେ କି ପୁଅମାନେ ମୁଖାଗ୍ନି ବି ଦେଇ ନାଇଁ ପାରଲେ। ସେମାନଙ୍କୁ ସେତ୍କି ବେଲେ କେନ୍ ଛୋଟ୍ ଜାତି ପୁଡ଼େଇଛେ କି କେନ୍ ବଡ଼୍ ଜାତି ପୁଡ଼େଇଛେ, ସେଟା ବି କେହି ଦେଖି ନାଇଁ ଯାଇ। ତ ହେନ୍ତା ଏ ଜୀବନଟା। ତ ଆପଣମାନେ ଜିଇଁ ଥାଉଁ ଥାଉଁ ହେଲେ ଟିକେ ଭଲ୍ କାମ୍ ସମସ୍ତେ କରିଥାଉଁ, ଏନ୍ତା ଛୁଆଁ ଛୁତ୍ ବିଲକୁଲ୍ ନା କର ଭେଦଭାବ। ଇଟା ଆଉ ମୋର୍ ମା ବାପା ଆମକୁ ବିଲକୁଲ୍ ନା ଶିଖେଇ ଯେ ଛୋଟ୍ ଲୋକର୍ନୁ ଏନ୍ତା ତୁମେ ଡେଗବ, ନାଚବ, ଆର୍ ଏଥି ତାର୍ ମାନେ ଛି ଛି, ଛୁଇଁଲା ଛୁଇଁଲା ବୋଲିକିରି। ଦେଖ, ସେମାନଙ୍କର ବି ଗୁଟେ ବୁଦ୍ଧି ଜ୍ଞାନ ଥିସି ଯେ ସେମାନେ ତୁମର୍ ଠାକୁର ଘର, ମାନେ ତୁମର କିଚେନ୍ କି ତୁମର୍ ଘର୍ ଭିତର୍ ହେନ୍ତେ ନାଇଁ ଢୁକି ଯାନ୍ ସେମାନେ। ସେମାନଙ୍କର ବି ଗୁଟେ ଥିସି, ଲିମିଟ୍ ଥିସି। ଆର୍ ଆମେ ବି ଲିମିଟ୍କେ କ୍ରସ୍ ନା କରୁ। ଆମେ ବି ଭାବମା ଆମର୍ କେନ୍ କେନ୍ ଜାଗାକେ ଆମେ ସେମାନଙ୍କୁ କ୍ରସ୍ କରି ନା ଦଉ। ଆମେ ଯେତ୍କି ଲିମିଟ୍ ସେମାନଙ୍କର ସାଙ୍ଗେ କଥା ହେମା। ଅଧା ଲୋକ୍ ଥିସନ୍ ଯେ ଚାର୍ ହାତ ଦୁରିଆ ଥିଲେ ବି ସେମାନଙ୍କୁ ସେମାନଙ୍କର ପବନ ବାଜି ଯାଏସି ଏନ୍ତା ଲାଗୁଛେ, ଏଥିଲାଗି ଦେଖ ଛୁଇଁବୁ, ଦେଖ ଛୁଇଁବୁ। ଇଟା ତାର୍ ମାନେ ଗୁଟେ ହୀନ ନଜରରେ ସେମାନେ ଦେଖୁଥିସନ୍, ଯେନ୍ଟାକି ଭଲ୍ ନୁହେଁ। ସେମାନଙ୍କର ସାଙ୍ଗେ ତୁମେ ଯଦି ଭଲ୍ ମିଠା ମିଠା କଥା ଦୁଇ ପଦ ହେବ ନା, ସେମାନେ ବି ପୁରା ଦିଲ୍ ଖୁସି ହେସନ୍। ସେମାନେ ବି ଭାବସନ୍ ଯେ ନାଇଁ, ଆମର୍ ସାଙ୍ଗେ ବି ଭଲ୍ ଲୋକ୍ ବି କଥା ହଉଛନ୍, ଭଲ୍ ପାଇବା ବୋଲିକିରି। ଆଉ ମୋର୍ ମତରେ ହେନ୍ତା ଏ, ମୁଇଁ ସମସ୍ତଙ୍କ ସାଙ୍ଗେ ଭଲ୍ ବ୍ୟବହାର ଦେଇକିରି ଭଲ୍ ମିଶି ନା କି ମୁଇଁ ଭାବସି ଯେ ମୁଇଁ ଭଲ୍ ବଡ଼୍ ଘରର୍, ଭଲ୍ ଘରର୍, ଆଉ ଇମାନେ ଛୋଟ୍ ଜାତିର୍। ଇ ଜାତି ଭେଦଟା ନା ବିଲକୁଲ୍ ମୋର୍ ଏଗେନ୍ଷ୍ଟ ଏ ସବୁ, ଇଟା ଭାବିନୁ। ତ ଠିକ୍ ଅଛେ, ମୁଇଁ ହେଇଗଲିନ ବକ୍ ବକ୍ ଟକ୍ ଟକ୍, ତ ଯାଉଛେ ମୁଇଁ ଟିକେ ରେଷ୍ଟ ନେମି। ଆଉ ଯାହାକେ ମୋର୍ ଭିଡ଼ିଓଟା ପସନ୍ଦ ଲାଗଲା, ଲାଇକ୍, ସେୟାର, କମେଣ୍ଟ ନିଶ୍ଚୟ କରବ, ସବସ୍କ୍ରାଇବ୍ କରବ, ଟିଙ୍ଗ ଟିଙ୍ଗ ବେଲ୍କେ ବଜେଇ ଦେବ। ଟାଟା, ବାଏ ବାଏ, ଲଭ୍ you.